Hello guys, welcome to back my YouTube channel SK Official ରେ ଆପଣମାନକୁ ସ୍ୱାଗତ ଜଣାଉଛେଁ। ତ ଆଜି ଗୁଟେ ନୂଆ ଭିଡିଓଟେ ନେଇକରି ଆସିଛେଁ, ଯେନ୍ଟା କି ଆପଣମାନେ ନିଜର ଆଧାର କାର୍ଡ ଡାଉନଲୋଡ୍ କରିପାରବେ ନିଜର ଫୋନରେ 2 ମିନିଟ୍ ଭିତରେ। ତ ଦେଖୁନ୍ ଭିଡିଓ ଆଗକେ। ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଜରୁର କରୁନ୍, ସବସ୍କ୍ରାଇବ୍ ବି କରିଦଉନ୍। ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି ଆହୁରି ଭଲ୍ ଭଲ୍ ଭିଡିଓ ଆନମି ଆପଣମାନକର୍ ଲାଗି। ଆଜି ଆପଣମାନକର୍ ଲାଗି ଗୁଟେ ନୂଆ ଭିଡିଓଟେ ନେଇ ଆସିଛେଁ, ଯେନ୍ଟା କି ନିଜର ଆଧାର କାର୍ଡ ଡାଉନଲୋଡ୍ କରିପାରବେ। ତ କେନ୍ତା କରି ଡାଉନଲୋଡ୍ କରବେ ଯେ, ଦେଖୁନ୍ ଭିଡିଓ ଆଗକେ। ଫାର୍ଷ୍ଟ କ୍ରୋମ୍ ବ୍ରାଉଜରକେ ଓପନ୍ କରବେ। ଓପନ୍ କଲା ବାଦ ଇନେ ସର୍ଚ୍ଚ କରବେ UIDAI। ତ ଦେଖୁନ୍, ତାମାନେ ଆମର୍ ଆଧାର କାର୍ଡର ୱେବସାଇଟ୍ ହେ। ତ ଏଟାକେ ମାରବେ, ତ ଇ ପ୍ରକାର ଇଣ୍ଟରଫେସ୍ ଦେଖେଇଦେବା। ତ ଫାର୍ଷ୍ଟ ଇଂଲିଶ ଯେନ୍ ଲେଖା ହେଇଛେ, ଇଂଲିଶକେ ସିଲେକ୍ଟ କରବେ। ତାପରେ ଏନ୍ତା ଟିକେ ତଲକେ ନେବେ, ସାଇଡ୍ରେ ଦେଖୁଥିବେ ଡାଉନଲୋଡ୍ ଆଧାର ଲେଖା ହେଇଛେ, ତ ଡାଉନଲୋଡ୍ ଆଧାରକେ ମାରବେ। ତ ଇ ପ୍ରକାର ଆସିଯିବା। ତ ଆଉ ଟିକେ ନେଇଯିବେ ତଲକେ, ତ ଡାଉନଲୋଡ୍ ଆଧାର ଲେଖା ହେଇଛେ, ତାପରେ ଅର୍ଡର ଆଧାର PVC card ଲେଖା ହେଇଛେ। ତ ଫାର୍ଷ୍ଟ ଅପସନ୍ ଯେନ୍ଟା ଦେଇଛେ ଡାଉନଲୋଡ୍ ଆଧାର, ହେନକେ ମାରବେ। ତ ଆସିଯିବା ଇ ପ୍ରକାର। ତ ଇନେ ଆଧାର ନମ୍ବର ମାରବେ ନିଜର। ତ ମୋର୍ ଆଧାର ନମ୍ବର ମୁଇଁ ମାରି ପକଉଛେଁ, 630627। ଆଧାର କାର୍ଡ ନମ୍ବର ମାରି ସାରିଲା ପରେ ଇନେ ଗୁଟେ ଏଣ୍ଟର କ୍ୟାପଚା ଯେନ୍ ଲେଖା ହେଇଛେ, ତ କ୍ୟାପଚାକେ ଫିଲ୍ କରବେ। ତ ଯେନ୍ତା ଲେଖା ହେଇଛେ ହେନ୍ତା ହିଁ ଲେଖବେ। ଫାର୍ଷ୍ଟ ଅଛେ A, ସାନ ଘରର୍ A, ତ ସାନ ଘରର୍ A ମାରବେ, ତାପରେ D ମାରବେ, ତାପରେ ଆମର ଇନ 2 ମାରିଦେବେ, ତାପରେ T, ତାପରେ Q। ତ ଇନ ଯେନ୍ ସେଣ୍ଡ OTP ଲେଖା ହେଇଛେ, ସେଣ୍ଡ OTPକେ ମାରବେ। ତ ନିଜର ଫୋନ୍ ନମ୍ବରରେ OTP ଆସିଯିବା। OTP ଆସିଲେ ଇନେ ଫିଲ୍ କରିଦେବେ। ଇନେ ନିଜର OTPକେ ଫିଲ୍ କରିଦେବେ। ତ ଆମର୍ OTP ହେଲା 174422। ତ ଭେରିଫାଏ ଡାଉନଲୋଡ୍ ନ ଅଛେ ଯେନ୍, ଇଟା କ୍ଲିକ୍ କରବେ। ତାପରେ ଇ ପ୍ରକାର ଇଣ୍ଟରଫେସ୍ ପଲେଇ ଆଇବା। ତ ପାସୱାର୍ଡ କେନ୍ତା କରି ଦେବେ? ତ ଆପଣମାନଙ୍କର ଆଧାର କାର୍ଡରେ ଯେନ୍ ନାଁ ଅଛେ, ଫାର୍ଷ୍ଟ ଚାରଟା କ୍ୟାପିଟାଲ ଲେଟରରେ ଦେଇଦେବେ, ତ ତାପରେ ଡେଟ୍ ଅଫ୍ ବାର୍ଥ ଦେଇଦେବେ ଚାରଟା। ବୋଇଲେ ଆମେ ଇନ ଦେଇଦେମା ଫାର୍ଷ୍ଟ ଚାରଟା ନାଁ। ତ ମୋର୍ ନାଁ ହଉଛେ ଶ୍ରବଣ, ତ SRAB 1999। ତାପରେ ଓପନ୍କେ ମାରବେ। ଓପନ୍କେ ମାରିଲା ବାଦ ଓପନ୍ ହେଇଯିବା ଆପଣଙ୍କର ଆଧାର କାର୍ଡ। ତ ଏନ୍ତା ଏନ୍ତା କରି ସବୁ କିଛି କରିପାରବେ।